ଜୟ ମା ସମଲେଇ। ସମସ୍ତଙ୍କୁ ମୋର ଜୁହାର। ଆସୁନ୍, ଆଜି ଆମେ ପଣସ ଆଲୁ କଷା କର୍ମା। ଅଧା କେଜି ପଣସ ଆଉ ପାଏ ଆଲୁ, ତାକେ ସିଝେଇ ଦେମା। ପଣସକେ କରେଇରେ ସିଝାମା, ନହେଲେ ଲାଲୁଆ ହେଇଯିବା, ଘେଙ୍ଗଲ ହେଇଯିବା। ଆଲୁକେ ପ୍ରେସରରେ ସିଝେଇ ଦେମା ଆମେ। ଆଉ ପାଏ ପିଆଜ ଆଉ ଧନିଆ ଜିରା ଗୋଟେ ଗୋଟେ ଟେବୁଲ, ଗୋଟେ ଗୋଟେ ଟେବୁଲ ଚାମଚ ଅଛେ। ହଳଦୀ ଅଧା ଚାମଚ ଅଛେ। ମିର୍ଚା ନିଜର ହିସାବରେ ଅଛେ। ଲେସୁନ ଗୋଟେ ମୋଡ଼ା ଅଛେ। ଏଟାକେ ଆମେ ବାଟମା। ଆଉ ହେନ ତେଜପତର, ଇଲାଚି ଆଉ ଲବଙ୍ଗ ବି ଦେଇଛେ ହେନ। ଇଲାଚି, ତେଜପତର, ଲବଙ୍ଗ ଆଉ ପିଆଜ ସବୁ ବଟା ହେଇଛେ। ଆଉ ମୁଇଁ ହାଫ୍ ବଏଲ୍ କରି ପଣସକେ ରଖିଛେ। ସିଝାଲା ବେଲେ ଲୁଣ ଦେଇକି ସିଝେଇଥିଲି। ତାପରେ କଡ଼େଇ ବସେଇକିରି 4 ଚାମଚ ତେଲ ଆମେ ଦେଇଦେମା। ସୋରିଷ ଫୁଟାମା। ପୁରା ଏଇଟା ମାଂସ ଯେନ୍ତା ଆମେ କଷୁଁ, ହେନ୍ତା ଟାଇପ୍ର ହେବା। ମାଂସ କଷା ଟାଇପ୍ର। ଟମାଟୋ ବି 2ଟା ଲାଗ୍ବା। ନୁନ୍ଟା ଆଗ ଟିକେ ଦେଇକିରି ସିଝେଇଥିମା ପଣସରେ, ଯେ ଭିତରେ ଲାଗିଥିବା ଠିକ୍ ଲାଗ୍ବା, ସେଟା ଟେଷ୍ଟ ଲାଗ୍ସି। ଏଇଟା ଆମେ ସବୁ ମସଲା ଯାହା ବାଟିଥିଲା, ପାଇ ପିଆଜ, ଗୋଟେ ମୁଣ୍ଡା ଲେସୁନ, ତେଜପତର, ଲବଙ୍ଗ ଆର୍ ଇଲାଚିକି ଏଇଟା ବଟା ହେଇଛେ। ଏଇଟା ସବୁ କଷମା। କଷଲା ବେଲେ ସବୁ ଫୁଟସି ଆଉ ଛିଚିରସି ବୋଲିକରି ତାକେ ଟିକେ ଘୋଡ଼େଇ ଦେମା। ଏଇଟା ସବୁ ଦେଖୁନ୍, ଜିରା ଗୋଟେ ଚାମଚ, ଧନିଆ ଗୋଟେ ଚାମଚ, ମିର୍ଚା ଅଧା ଚାମଚ, ହଳଦୀ ବି ଅଧା ଚାମଚ। ଆପଣ ଯେତେ ରାଗ ଖାଇବେ, ସେନ୍ତା ହିସାବରେ ଦେବେ। ତାପରେ ଏଇନା ପାଣି ଟିକେ ଆମେ ଦେଇଦେମା। ଭଲସେ କଷି ହେବା। ଆଉ ବେଶୀ ମସଲା କଷଲା ବେଲେ ବେଶୀ ସବୁବେଳେ ଛିଚିଛି ବୋଲି ତାକେ ଡାବିକିରି ଇଏ କଲେ, ମିଡ଼ିୟମ୍ ଇଏ ଗ୍ୟାସ୍ରେ ଠିକ୍ ସିଝି ପାରସି। ଆଉ ଖୋଲା କରିଦେଲେ ସବୁ କାନ୍ଥି ଯାକର ଛିଚରି କରି ସବୁ ମସଲା ବାହାରକେ ପଲେଇ ଆଏସି। ସେଥିର୍ଲାଗି ମୁଇଁ ତାହାକେ ଡାବି ଦେସି ଟିକେ। ଏଇଟା ଲୁଣ ବି ଦେଇଦେମା ସେନ। ମସଲା କଷି ହେଇଯିବା। ମସଲାରେ ଲୁଣ ସବୁବେଳେ ଦେଲେ ମସଲାଟା ଭଲ କରି ଭାଜି ହେସି। ଆଗରୁ ତ ସିଝାଲା ବେଲେ ଲୁଣ ଦେଇଥିଲୁ। ଆଉ ସେ ପାଣିକେ କଢ଼ା ଯାଏସି, କାଢ଼ିକିରି ଫିକି ଦେବାର ଅଛେ। ପଣସ ପାଣି କଷା ଲାଗ୍ସି, ତାକେ କାଢ଼ିକିରି ଫିକି ଦେବାର ଅଛେ। ହାଫ୍ ବଏଲ୍ କରିକି ସିଝାବେ। କରେଇରେ ସିଝାବେ ଆର୍ ହାଫ୍ ବଏଲ୍ ପାଣି ଫୁଟିଗଲା ପରେ ପଣସ ଲଗାବେ। ଦେଖୁନ୍, ମିଡ଼ିୟମ୍ ଇଏରେ ମୁଇଁ ତାକେ ଭାଜୁଛେ, ମସଲାକେ ଭାଜୁଛେ। ଟମାଟୋ ବି ଲଗାମା କାଟିକରି। ଆଉ ଥରେ ତାକେ ଘୋଡ଼େଇ ଦେମା। ଡାବି ଦେଲେ ଭଜାଟା ଟେଷ୍ଟ ଲାଗ୍ସି, ତାର କଷାଟା। ପୁରା ଟମାଟୋ ପେଷ୍ଟ ହେଇଯିବା। ଲୁଣ ଲୁଣା ସବୁ ପଡ଼ିଛେ। ଦେଖୁନ୍, ମସଲା ଭାଜି ହେଇଗଲାନ ଇହାଦେ। ମସଲା ଭାଜି ହେଇଯାଇଛେ। ଆପଣମାନେ ଯେନ୍ ତେଲରେ ରାନ୍ଧସନ୍, ସେତେ ରାନ୍ଧବେ। ମୁଇଁ ସୋରିଷ ତେଲରେ ରାନ୍ଧସି। ଆଉ ସବୁ ତରକାରୀ ପତ୍ର ସୋରିଷ ତେଲରେ ହେସି। ତାପରେ ଏଇଟା ଆମେ ଭଲସେ ଭାଜିକରି ମଝିରେ ଥରେ ଦୁଇଥର ଟିକେ ଇଏ କରିଦେଉଥିବେ, ସେ ପାଣି ଟିକେ କରି ତାର ମରିଯିବାର ତ, ନହେଲେ ମସଲାଟା ପୋଡ଼ି ବି ଯାଇପାରେ। ଆମର ହେଇଗଲାନ। ତାପରେ ଏଇନା ସବୁ ଯେନ୍ ସିଝେଇଥିଲି ପଣସକେ, ଆଲୁକେ, ଏଇଟା ସବୁ ଲଗେଇ ଦେବାର ଅଛି। ଅଧା କେଜି ପଣସରେ ପାଏ ଆଲୁ ଲାଗ୍ବା। ଏଇଟା ଆପଣ ଦେବେ ପରେ ଆପଣ ମାଂସ ଯେନ୍ତା ଟେଷ୍ଟ ଲାଗ୍ସି, ସେଇ ଟେଷ୍ଟ ଆଏସି ପଣସ କଷାରେ। ଏଟା ଆପଣ ରୁଟି ଭାତରେ ଖାଇବେ। ଏଟା ପାଣିଆ ତରକାରୀ ନା ହୁଏ, ଝୋଲ ତରକାରୀ ନା ହୁଏ, ପୁରା କଷା ଟାଇପ୍ର ହେବା। ଏଟା ଦେଖୁନ୍, ସବୁ ଭାଜି ଭୁଜା ଦେଲେ, ସବୁ କଷିଦେଲେ। ତାପରେ ଏଇନେ ଆମେ ପାଣି ଗୋଟେ ଗ୍ଲାସ୍ ଦେଇଦେମା। ପାଣି 1 ଗ୍ଲାସ୍ ଦେଇ ଦେଇକିରି ତାକେ ପୁରା ଛାଡ଼ବା ଲାଗି ସେଟା ଫୁଟି ଫୁଟି ଶୁଖବା ସବୁ, ପୁରା ସବୁ ମସଲା ଭିତରକୁ ଭରି କରି ତରକାରୀଟା ବଢ଼ିଆ ଟେଷ୍ଟ ଲାଗ୍ବା। ଏଟାକେ ଆର୍ ନାଇଁ ଡାବୁ, ଏଇଟା ଖୋଲା ଖୋଲାରେ ହେବା। ଆଲୁ ତ ପ୍ରେସରରେ ସିଝି ଯାଇଛେ, ଏଇଟା ବି ସିଝିଛେ, ଖାଲି ହାଫ୍ ବଏଲ୍ ଅଛେ। ଏମିତି ସବୁ କଟା ଯାଇଛେ। ଆଉ ଯେନ୍ମାନେ ତରକାରୀ ଖାଏସନ୍ ନିଜର ହିସାବରେ, ସେ ହିସାବରେ ବି ଝୋଳ କଲେ ହେବା, ଯାକୁ ଝୋଲ ପସନ୍ଦ ଅଛେ। ମୋତେ ବେଶୀ କରି କଷା ପସନ୍ଦ। ଦେଖୁନ୍, ମୋର୍ ତରକାରୀ ହେଇଗଲା। ଇହାଦେ ପଣସ କଷା। ଏଇଟା ଆପଣ ରୁଟି ସାଙ୍ଗେ, ଭାତ ସାଙ୍ଗେ ସବୁନ ଖାଇପାରିବେ। ମୋତେ ପଣସ କଷା ଭଲ ଲାଗ୍ସି ବୋଲି ମୁଁ ବେଶୀ କରି ପଣସ କଷା କର୍ସି ପଣସ ସମୟରେ। ଆମର ତିଆରି ହେଇଗଲା। ଆପଣମାନେ ଖାଉନ୍ ଆଉ ବନଉନ୍, କେନ୍ତା ଲାଗୁଛେ କହିବେ, ଲାଇକ୍ କମେଣ୍ଟ ଦେବେ, ଚ୍ୟାନେଲ୍କେ ସବସ୍କ୍ରାଇବ୍ କରିବେ। ଆମର ପଣସ କଷା ତିଆରି ହେଇଗଲା। ଆପଣମାନଙ୍କୁ ବହୁତ ବହୁତ ଧନ୍ୟବାଦ ମୋର ୟୁଟ୍ୟୁବ୍ ଚ୍ୟାନେଲ୍ ଦେଖୁଥିବାରୁ।